ହାଏ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome back to our new vlog. ଆପଣମାନେ କେନ୍ତା ଅଛନ୍? I Hope କି ଭଲରେ ଥିବେ, ଆମେ ଭଲରେ ଅଛୁଁ। ଇଟା ଦେଖ, ସକାଲର ଟାଇମ୍ ଏ। ଆଉ ଇଟା ଆମର୍ ଚୁମକି ବହେନ୍ ସକାଲର ନାସ୍ତା ବନଉଛେ, ଚକେଲ୍ ପିଠା ବନାବା। ବରା କାଏଁ ଖାଇବୁ ରେ, ମର୍ଚି ଗୁଡ଼ା ଅଛେ ଭିତରେ, ଲାଲ୍ ଲାଲ୍ଟା। କେନ୍ତା କିର୍ଲଉଛେ ସେ ଦେଖ। କେତେଟା ବନେଇଛ? ଦୁଇଟା। ଆଉ ଇଟା ମୁଇଁ ଟମାଟର ପୋଡ଼ିଥିଲି, ଚିଟକୁଛେଁ, ଆମେ ପିଠାରେ ଖାଏମୁ ଏଖେନ୍। ଯା, ଗିନା ଗୁଟେ ଆଣବୁ ଯା ତମେ। ଇଦି ଖାଇଲେ ସରିଯିବା, ରଖିନି ହେ। ଆର୍ ନୁନ୍ ଆନବୁ, ନୁନ୍। ଆଉ ଇଟା ବାବୁ ପିଠା ପୁଠି ଖାଇ ଖୁଆ ସାରି କରି ବୁଲି ଆଇଲାନ, ଏଠି ଚକୋଲେଟ୍ ଖାଉଛେ। ନା ରେ। ବେଶୀ ପିଠା ଖାଇଲେ ଝୁମା ଲାଗ୍ସି। ମୁଇଁ ବି ହେନ୍ତା କରସି ଘରେ ଖାନି। ଆଉ ଏଟା ଭିଡିଓ ଫୋନ୍ ଦେଖୁଛ। ପିଆ। ତାକେ ପିଆଲେ ପିଇବା। ଆଣି ତୋର କର। ଥଣ୍ଡା ପାଏ। ଆଚ୍ଛା, ଦେ, ଦେ, ଦେ। ଟିକେ ବାକି ଦେ। ବୁଲେଇ ଦିଅ ଟିକେ। ଏଟା ଭ୍ଲଗ୍ ଥି ଆଇବା। ବାବୁ ଇଟା ଟ୍ରାକ୍ଟର ବସିଛେ ଦେଖ, ତାର୍ ମାମା ସାଙ୍ଗେ ବୁଲି ଯାଉଥିଲା, ଟ୍ରାକ୍ଟର ଦେଖଲା ଆଉ କାନ୍ଦଲା ବସବି କହି। ତାରପରେ ରନ୍ଧା ବଢା ଦେଖ ହଉଛେ, ଇଟା କାଣା ବନଉଛେ, ଚଲ ଦେଖମା। ଆଉ ଇଟା ଚିକେନ ରନ୍ଧା ହେଇଥିଲା, ଆଉ ସେଆଡେ ଆଉ ଗୁଟେ ଥି ମାଖନ୍ ତରକାରୀ ବନା ହେଇଥିଲା ଚନା ଦେଇକରି। ତାରପରେ ଇଟା ରେଡି ହେଇଯାଇଥିଲାନ, ଆଉ ଆମେ ବାହାର କରୁଛୁଁ ଇଟା ଟିକେ ଖାଇବାର୍ ଲାଗି ଭଜା। ତ ଚଲ ଦେଖ। ଖଟି କଲର ବାହାର କର। ଖଟି। ଆଉ ଇଟା ଦେଖ, ଆମର୍ ଦୁହି ବହେନ୍ର ଚିକେନ ଖିଆ, କେନ୍ତା ଖାଉଛୁଁ ଯେ ଦୁହିଟା। ଆଉ ଇ ଚିକେନଟା ମୁଇଁ ରାନ୍ଧିଥିଲି, ଆଉ ମିର୍ଚା ବହୁତ୍ ଦେଇ ଦେଇଥିଲି। ଜାନି ଜାନି ନି ଦେଇ, ଦେଇ ହେଇଯାଇଥିଲା କହ, ଆଉ ଖାଇ ନି ପାରୁଥିଲୁ, ବହୁତ୍ ଜଲୁଥିଲା। ତ ଦେଖ, ପାଏନ୍ ପି ଭାଗିଦେଲା ସେ। ଆଉ ଇଟା ଆମେ ସଭେ ଖାଏମୁ ଏଛେନ୍ ଭାତ୍। ବାବୁ ଖାଇକରି ସାରି ଦେଇଥିଲାନ, ଇଟା ଆମର୍ ଖାଏବାର୍ ଟାଇମ୍ ଏ। ଆଉ ମତେ କଢ଼େଇଥି ଦେଇ ଦେଇଛନ୍। କଢ଼େଇଥି ତରକାରୀ ରନ୍ଧା ହେଇଥିଲା ବେଲେ ମତେ ଇଥି ଖାଇଦେ କହେଲେ, ବେଲେ ମୁଇଁ ହେଥିନ ଖାଇଦେଲି। ଆଉ ଇଟା କଢ଼େଇଥି ଖାଏସନ୍, ଇଟା କଢ଼େଇଥି ଖାଉଛନ୍। ଏଟା ଚନା, ଏଇଟା ତରକାରୀ, ଏଇଟା ଚନା ବାଲା, ଚନା ମାଖନ ବାଲା ଝୁନଗା। ଆଉ ଏଇଟା ଚିକେନ ଏ, ଚିକେନ ହେଲା। ଆଉ ଏଇଟା ଭାତ। ର, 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 ଦେଖୁ, କାଣା ଗୋ ଦେଖା। ଏଇଟା କିନି ଗୋଟେ ଜରି ଥି ପୁରା ବାନ୍ଧି ଦଉଁ, ଏଇ ଆଚାରଟା ପଡ଼ିଦେବା। ବରି। ବରି। ଗୋଟେ ଜରି, ଏଇଟା ପଡ଼ିଦେବା, ଗୋଟେ ଜରି ଗୋଟେ ବାନ୍ଧି ଦେମା। ଏଇଟା ଆଚାର ନେବା ଏଛେନ୍, ଘର ଯାଉଛେ। ରେଡି ହେଇଗଲାନ ଏଇଟା। ନନି। ବାବୁ ବୋ, ଏ ବାବୁ। ଏଇ। ଯିବୁ କା ମୁନୁ ସାଙ୍ଗେ ଯିବୁ? ମା କହ, ମୁନୁ ମୁନାନୀ କହ ବୋଲଛେ, ଇଥି ଶୁନଉଛେ। ମୁନୁ ମୁନା। ମତେ ଭୟ ଲାଗେ ମୁନୁ, ସତେ ଭୟ ଲାଗେ। ନି, ଆରେ ବଡ଼ ବଡ଼ ଛୁଆରେ ମୋର୍ ମା ଶିଖେଇ ମୁନୁ, ମା ଶିଖେଇ ମୁନୁ ମୁନୁ କରସନ୍। କାଏଁ ମୁନୁ? ଏ ଛୋଟଟା ମା କହେସି। ବନଉଛ? ଘର୍ ଯିବୁ, ଦେଖାବୁ ନା ଘରେ। ଆ ଦେଖ, ଦେଖ, ରହିଥିଲି ଯେ ଆମେ ଭିଡିଓ ବନଉଥିଲୁ, ଏଥିଲାଗି ତ ଦିନେ ରହିଗଲି କହିବୁ। ପାସ୍କେ ନେ ବାବୁକେ। ବାବୁ। ଚଲ୍। ସେ କୋଠକେ ଇଏ। ବାବୁକେ ନେଇ ଯାବୋ। ଆୟୁଷ୍ମାନ ଭବ। ଅଛେ ତ? ହଁ। ଏ, ମୁଁ ଚମା ଗୁଟେ କରିଦେବି ତ। ସେ ଆଗ କହୁଛେ ତ। ଖରା ଦଉଛେ ରେ। ଆଇ, ଆଇ, ଯାଇ ଖାଉଛେ ବି ଦେଖ। ଉତର ଆଜ୍ଞା, ତମେ ଉତର। ଯା, ମାନେ ପାଖ। ଉତର, ଏଇଠି ଉତର। ନେଇ ଯାଉ, କିଛି ନି ହେ। ଯା ବସା। ଏନେ ବସ ନାଇଁ, ଉତରି। କାନ୍ଦବା, କାନ୍ଦବା। କେତେ ଦୂର ଛାଡ଼ବା? ଅର୍ଡା ନା। ଏ ନାଇଁ, ବସ୍ ଷ୍ଟାଣ୍ଡ ଛାଡ଼ିଦେବା। ବାବୁ, ବାଏ ବାଏ। ଗଲେ ଗଲାନ ବୁଧୁ କା ଆଖି ବାଜିଲେ ତାକେ। ଏ, ଗୁଲେ ଗୁଲେ ଆନ, କଲେ କଲେ ଆନବୁ। ଛୁଆକେ ଦେଖୁଥିବୁ। ଆଉ ଇନେ ଚୁମକି ଭାଗଲା ଘର୍, ଫେର୍ ଦଶହରାରେ ଆମେ ଭେଟ୍ ହେମୁ। ଆଉ ଇଟା ସନ୍ଧ୍ୟା ବେଲର ଟାଇମ୍ ଏ, ମୋର୍ ଭାଇ ଏନ୍ତା ଗୁପଚୁପ୍ ଆଉ ମୁଇଁ ଖାଇଲି ଇଟା।